ଗାଇସ୍, welcome to new vlog. ତ ଆଜ୍ ଅଛେଁ ମୁଇଁ କୋଶଲ ସମ୍ବଲପୁରୀ ଶାଢ଼ୀ ଦୁକାନ ନେ। ତ ଆଜ୍ ଆପଣ ମାନକୁ ମୁଇଁ ଦେଖାମି ସୁତି ବର୍ଡରର ନୂଆ ନୂଆ କଲେକ୍ସନ। ତ ଭିଡିଓ କେ ଲାଷ୍ଟ ଯାକ ଦେଖୁନ୍। ତ ଚାଲୁନ୍ ଦେଖମା ସେ ନୂଆ ନୂଆ କଲେକ୍ସନ କେ। ତ ଦାଦା ଅଛନ୍, ତ ଦାଦା ଏଛେନ୍ ଦେଖାବେ। ଜୁହାର, ଜୟ ମା ସମଲେଇ। ତ ଦାଦା, ଏଛେନ୍ ଆମେ କେତେ କେତେ ରେଞ୍ଜର ଦେଖମା ଆଉ କେନ୍ ଶାଢ଼ୀ ଦେଖମା, ଟିକେ କହୁନ୍ ତା। ଆଜକେ ଆମେ ସୁତି ବର୍ଡରର ଶାଢ଼ୀ ମାନେ ଦେଖମା, ଆଉ 6000ରୁ 9000 ତକ୍ ଶାଢ଼ୀ ଦେଖମା। ତ ଆଜିର ଭିଡିଓ ଷ୍ଟାର୍ଟ କରମା, ଆଉ ଆଜିର ଫାର୍ଷ୍ଟ କଲେକ୍ସନ ଦେଖୁନ୍। ତାର ବଡିଟା ଏଇଟା ଆସବା, ତାରପରେ ମୁହଁଟା ଦେଖେଇଦେମି ମୁଇଁ ଆପଣଙ୍କୁ। ଦେଖୁନ୍, ତାର ମୁହଁ ଏଇଟା ଆସବା ଏନ୍ତା। ତାର ବଡିଟା। ଇତାର ରେଟ୍ 6300 ଟଙ୍କା ପଡ଼ବା। ତ ସେକେଣ୍ଡ କଲେକ୍ସନ ଆମର ଦେଖୁନ୍, ଇ ଶାଢ଼ୀଟା କେତେ ବଢ଼ିଆ ଦିଶୁଛେ, ମିଲନର କାମ ହେଇଛେ। ଏତାର ବଡି ଏନ୍ତା ରହେବା। ତାର ମୁହଁଟା ଦେଖମା। ତାରପରେ ଆଉ ଆମର ଦେଖମା ଅଛି। ଇତାର ଦାମଟା 6700 ଟଙ୍କା ପଡ଼ବା। ଏଇଟା ଗୁଟେ ଲାଇଟ୍ କଲର ପ୍ୟାଟର୍ନରେ ଏଇଟା ଗୁଟେ ଆସବା। କେନ୍ତା ସପ୍ଟାର କାମ ହେଇଛେ ଦେଖୁନ୍। ତାର ବଡିଟା ଏନ୍ତା ରହେବା। ତାର ମୁହଁଟା ଏଇଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଇତାର ରେଟ୍ ପଡ଼ିଯିବା 8000 ଟଙ୍କା। ତାରପରେ ଗୁଟେ ମିଲନ ବକ୍ସ ପ୍ୟାଟର୍ନରେ ଶାଢ଼ୀଟେ, ବଢ଼ିଆ ଲାଗ୍ସି, ସଭେ ପସନ୍ଦ କରସନ୍ ଇ ଶାଢ଼ୀଟା। ଦେଖୁନ୍ କେନ୍ତା ହେଇଛେ ଶାଢ଼ୀଟା। ଏନ୍ତା ବଡି ଆସବା ଏଇଟା। ଏଇଟା ତାର ମୁହଁ। ଦେଖୁନ୍, ମୟୂର ମାନେ ବସିଛନ୍, କେତେ ବଢ଼ିଆ ଦିଶୁଛେ ମୁହଁଟା। ଇତାର ରେଟଟା ପଡ଼ିଯିବା 7800 ଟଙ୍କା। ତ ଆମର ନେକ୍ସଟ କଲେକ୍ସନ ଦେଖମା। ଦେଖୁନ୍ କେନ୍ତା ହେଇଛେ ଶାଢ଼ୀଟା, ମୟୂର ମୟୂର ହେଇକରି ଅଛେ, ଆଉ ମିଲନର କାମ ହେଇଛେ। ଏନ୍ତା ରହେବା ତାର ବଡିଟା। ଆଉ ତାର ମୁହଁଟା ଦେଖମା, କେତେ ଫାଇନ ୱାର୍କ ହେଇଛେ ଦେଖୁନ୍। ଆମର ନେକ୍ସଟ କଲେକ୍ସନ। ଦେଖୁନ୍, କେନ୍ତା ବଢ଼ିଆ ଦିଶୁଛେ ଶାଢ଼ୀଟା। ତାର ବଡି, ତାର ମୁହଁଟା ଦେଖୁନ୍। ଇତାର ରେଟଟା ପଡ଼ିଯିବା 6700 ଟଙ୍କା। ତାରପରେ ଆମେ ଯିମା ଆମର ନେକ୍ସଟ କଲେକ୍ସନ ନିକେ। ଗୋଟେ ବଢ଼ିଆ ଶାଢ଼ୀଟେ ଦେଖମା ଏଥି। ଦେଖୁନ୍, ଏଇଟା ଗୋଟେ ବକ୍ସ ପ୍ୟାଟର୍ନରେ ଅଛି ଆଉ ଚଉଡ଼ା ବର୍ଡରରେ। ତ ଏଇଟା ଚଉଡ଼ା ବର୍ଡର ଆସୁଛେ ଏଥିରେ, ତାର ସାଙ୍ଗେ ମାଛ ମାନେ ଅଛନ୍ ଏଥି। ଆଉ ମିଲନର ବକ୍ସ ବକ୍ସ ହେଇକରି ଅଛେ। ଦେଖୁନ୍ ତାର ଏଇଟା ବଡି ଏନ୍ତା ରହେବା। ତାରପରେ ମୁହଁଟା ଆମର ଦେଖୁନ୍, କେନ୍ତା ଗୁଟେ ନୂଆ ଡିଜାଇନ ଏଇଟା ଦେଖବାର୍‌କେ ମିଲୁଛେ। ହରିଣ ହରିଣ ମାନେ ଅଛନ୍। ଇତାର ରେଟଟା ପଡ଼ିଯିବା 8700 ଟଙ୍କା। ତାରପରେ ଆମର ଗୁଟେ ପିଙ୍କ କଲରରେ ଆସବା ନେକ୍ସଟ କଲେକ୍ସନ ଆମର। ଇନେ ସପ୍ଟାର କାମ ଦେଖବାର୍‌କେ ମିଲବା, ସପ୍ଟା ପରର କାମ ବର୍ଡରରେ। ଦେଖୁନ୍ କେନ୍ତା ବଢ଼ିଆ ହେଇଛେ ଶାଢ଼ୀଟା। ଟେରାକୋଟା ଡିଜାଇନ ବି ଅଛେ, ଗଛ ମାନେ ଅଛନ୍, ଘରର ଡିଜାଇନ ଅଛେ, ଆଉ ମୁଡ଼େ ବହିକରି ଅଛନ୍, ହେନ୍ତା ଡିଜାଇନ ମାନେ ଆସିଯିବା। ଆଉ ବର୍ଡରରେ ଆମର ସପ୍ଟା ମାନେ ଅଛେ। ତାର ମୁହଁଟା ଦେଖିଦେମା। ଦେଖୁନ୍ ମୁହଁ କେନ୍ତା ବଢ଼ିଆ ଦିଶୁଛେ। ଇତାର ରେଟଟା ପଡ଼ିଯିବା 7500 ଟଙ୍କା। ତାରପରେ ଆମର ଲାଷ୍ଟ କଲେକ୍ସନ ଦେଖମା, ଗୁଟେ ବଢ଼ିଆ ଶାଢ଼ୀଟେ। ସବେ ତ ମାନେ ଲାଲ କଲା ମିକ୍ସ ପିନ୍ଧୁଥିସନ୍, କିନ୍ତୁ ଏଇଟା ଗୁଟେ ଆମର ଗ୍ରୀନ ଆଉ ଲାଇଟ କଲର ମିକ୍ସ ହେଇକରି ଅଛେ ଗୁଟେ ଶାଢ଼ୀଟେ, ବଢ଼ିଆ ଦିଶୁଛେ। ମାଛ କାତିର ଡିଜାଇନ ଏନେ ମିଲିଯିବା ଆପଣଙ୍କୁ। ତାର ବଡି ଏନ୍ତା ରହେବା, ତାର ସାଙ୍ଗେ ଆମର ମୁହଁଟା ମେହେନ୍ଦି କଲରରେ ଆସବା, ଏଇଟା ବଢ଼ିଆ ଲାଗବା। ଗୁଟେ ନୂଆ ଡିଜାଇନ ଦେଖବାର୍‌କେ ମିଲୁଛେ। ଇତାର ରେଟ ଆସିଯିବା 7000 ଟଙ୍କା ପଡ଼ବା ଏଇଟା। ତ ଆଜିକାର ଏତ୍କି ଆମର କଲେକ୍ସନ ମାନେ ଆମେ ରଖିଥିଲୁ, ମାନେ ଆଜି ଦେଖାଲୁ ଏତ୍କି କଲେକ୍ସନ। ଆଉ ଶାଢ଼ୀ ତ ବହୁତ ସାରା ଶାଢ଼ୀ ଅଛି ଆଉ ଆମର ପାଖେ। ତ ଆପଣ ଆସବେ ଦୁକାନକେ ଆଉ ବହୁତ ସାରା କଲେକ୍ସନ ଅଛି, ଯେନ୍ଟା ବି ପସନ୍ଦ କରବେ, ମାନେ ବଢ଼ିଆ ହୋଲସେଲ ରେଟରେ ହିଁ ମିଲୁଛେ ଏଇନେ। ଆଉ କେନ୍ସିଟା ବି ଯଦି ପସନ୍ଦ କରବେ, ସ୍କ୍ରିନଶଟ ପଠାବେ, ହ୍ୱାଟ୍ସଆପ୍ କରବେ, ନମ୍ବର ତ ଦିଆଯିବା। ଆଉ ଚାହିଁବେ ବେଲେ କଣ୍ଟାକ୍ଟ ବି କରବେ। ତ ଗାଇସ୍, ଆଜିର କଲେକ୍ସନ ଭିତରୁ କେନ୍ତା ଲାଗଲା କମେଣ୍ଟରେ କହେବେ। ଆଉ ଯଦି ଆପଣମାନଙ୍କୁ ଯଦି ବିହାଘର ଲାଗି ଯଦି ଦରକାର, ତ ଆମକୁ ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ, ହେତି କଣ୍ଟାକ୍ଟ କରୁନ୍। ଆଉ ଆମର ଦୁକାନଟା ସକାଲର 9ରୁ ରାତିର 9 ବଜେ ତକ୍ ଖୁଲା ରହୁଛେ। ତ ଆଜିର ଯଦି ଭିଡିଓ ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ ଟିକେ କରବେ ଆଉ ବେଲ୍ ଆଇକନ୍ ଦବାଟା ନି ଭୁଲବେ। ତ ଦେଖା ହମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।